ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଝୁମି ସୁମି ବ୍ଲଗ୍‌କେ ଆପଣମାନଙ୍କର ସ୍ୱାଗତ। ଆରୁ କିନି ଆମର ବୁଇକେ ଟିକେ ଆଜି ଜର ଜର ହେଇଗଲା ନା ଧନ? ମମି, ଜର ଜର ହେଇଗଲା। ଟିକେ କହିଦେବେ ଏଟା ଫ୍ରେଣ୍ଡସ୍ ମାନକେ, ହାଇ କରିଦେ। ଆଇ ଟିକେ ଥଣ୍ଡା ଥୁଣ୍ଡି ହେଇଛେ। ଆରୁ କାଲି ବର୍ଷାରେ ବି ବହୁତ ଭିଜି ଦେଲା, ଦୁଇଥର ବର୍ଷା ହେଲା, ଦୁଇଥର ଭିଜି ଦେଲା। ଆରୁ ରାତିରେ ଗାଧି ଦେଲା ବେଲକେ କିନି ଆଜି ଥଣ୍ଡା ଥୁଣ୍ଡି ହେଇଛେ ଟିକେ, ମୁଡ ଚିଉଁଛି ବୋଲଛେ। ଆରୁ ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମୁ। ଭାତ ତ ହେଇଗଲାନ, ଦାଇଲ ବସେଇ ଦେଇଛେ, ଦାଇଲ ହେଲାନ କି ନି ହେଲାନ, ଚାଲୁନ୍ ଟିକେ ଦେଖିଦେମା। ଆଜି ହେବ ମିକ୍ସ ତରକାରୀ ପରେ। ଏଟା ଦେଖୁନ୍, ବହୁତ ଲେସୁନ ବାଛବା, ଅଦା ଉଇଲ ବହୁତ ଦେଇଦେବା ବେଲେ ଫେର୍ 5-7 ଦିନଟା ଧରିକି ବାଟି ଦେସୁଁ କିନି, ହେଥିର୍ ଲାଗି ବି ଘଡ଼େଇ ଲାଗ୍ସି ଲେସୁନ ବାଛଲା ବେଲେ ନା ଏତେ। ହାଏ। ଆମର ଛନ୍ଦା ଆଜି ନିନ, କାଲି ଘଡ଼େଇ ବେଲେ ତାକୁ ବିରକ୍ତ କରିଦେଲା। ଭିଡିଓ କରେ କା ବେଲା ଦୁକାନଟା ଗୁଟେ ପଠେଇ ଦେଇଛେ। ଆରୁ ମୁଇଁ ଭିଡିଓ ଦୁକାନଟା ହେଟା ଆପଣମାନଙ୍କ ସାଙ୍ଗେ ସେୟାର କରମି। ଯଦି ଭଲ ଲାଗବା ବେଲେ ମୁଇଁ ସତେ ଆପଣମାନଙ୍କୁ କହୁଛେ, ଆମର ପାଖେ ଆଖେ ଯଦି ମୋର ଭିଡିଓ ଦେଖୁଥିବେ କିନି, ଯିବେ, ବହୁତ ଦୁକାନ, ଆମର ହେନେ ଯେନ୍ ଦୁକାନ ଅଛେ କିନି, ବହୁତ ଶସ୍ତାରେ ମିଲସି। ଠିକ୍ ଅଛେ। ଦିନେ ଦିନେ ଏତେ କଧରା ଲାଗ୍ସି, ଏତେ କଧରା ଲାଗ୍ସି ଯେ କି ନାଇଁ କହନ। ଦେଖୁନ୍, ଇଟା ଗୁରସ୍ ବି ଗରମ ନି କରବାର୍ ତାଲ୍। ଇଟା ଗୁଟେ ଜଣେ ଆନି ଦେଇଛେ ଅଧା ଲିଟର, ସେଟା ଅଧା ଲିଟର। ଇଟା ଚାହା ବନେଇ ବନେଇ ସରିଗଲାନ। ଆର୍ ଆଜି କିନି ଚନ୍ଦ୍ରିକା ମାନଙ୍କର ସ୍କୁଲ ଖୁଲଲାନ, ବେଲେ ଛନ୍ଦା ପଲାଲାନ, ସୁମି ଗଲାନ ଅଫିସ। ଆର୍ ଆଜି ଜହ ଚାହା ବସା ନି ପଡେନ ଆମର ଘରେ। ନି ହେଲା କିନି ଲିଟରେ କେ ପୁରା ଟିକେ ନି କହେଲେ ବି କିଏ ବିଶ୍ୱାସ ନି କର। ଟିକେ ନ ଖାଲି ରଖି ଦେଇଥିସନ୍ ମୋର୍ ବାପାର୍ ଲାଗି, ଆର୍ ଲିଟରେ ଯାକର ଗୁରସ୍ କିନି ସକାଲୁ ଏକା ସରି ଯାଏସି। ଆର୍ ଦେଖୁନ୍, ସେ ରଙ୍ଗ ଅଛେ ପୁରା। ଏଟା ଥରେ କି ଦୁଇ ଥର ବସେଇଛନ୍, ଆର୍ ଏତ୍କିଟେ ଅଛେ। ଆର୍ ସେ ବୋତଲଟା ଥରେ ବସେଇଛେ, କାଁ ହେଲା ହେତ୍କି ଅଛେ। ଏଟା ମିଶେଇ ଦେଇକରି ଗରମ କରିଦେମି ଯାଉଛେ। ଦାଇଲ୍ ହେଲାନ ବଏଲେ, ଆର୍ ଦାଇଲ୍ ନି ହେବାର୍ ବେଲେ ପଛ କରମି। ସବୁ ଜିନିଷ୍ ଗୁଟେ ନି ହେଲେ ଗୁଟେ ପାସେ ସେ ଡୁଆଟେ ନି ଆନବାର୍ ତେ। ଆରୁ କିନି, ଇଟା ମୁଇଁ ନି ଥାଇ ବେଲକେ ଇତି, ମତେ ଭଲ୍ ନି ଲାଗଲା ଟିକେ ବୋଇଲି, ଆଇସିଲି ନ ବାକି। ଆର୍ ଇତି ଦୁଇ ଅଡ଼ା ଯାକ ଦାଇଲ୍ ଭାଜି ଦେଲା, ଆର୍ ବନେଇଥିଲା ଇଟା, ନିଜେ ବନାଲା ଏଥର। ମୋରଟା ଦେଖିଥିଲା ଯେ ତାହେ କହେବାକେ ବି ନି ପଡ଼ି, ସେ ବନେଇଛେ। ଦେଖୁନ୍, ବଢ଼ିଆ ହିସାବେ ବିଲି ଗଲାନ। ଆର୍ ମୁଗ୍ ଦାଇଲ୍ ସରିଗଲା, କାନ୍ଦୁଲ୍ ଦାଇଲ୍ ଅଛେ ନା ଏଥି? ଖାଲି କାନ୍ଦୁଲ୍ ଦାଇଲ୍ ଟିକେ ଅଛେ, ଆମର ଦାଇଲ୍ ବି ସରିଗଲାନ। ଫେର୍ ଘିନେ କଲେ ଯେ, ଏଇନା ତ ସୋମବାର ଦିନ ବଜାର ବସି କିନି। କାଣା ବିକେଇଛି ରେ? ହଁ। ଆର୍ କାନ୍ଦୁଲ୍ ଦାଇଲ୍ ବି କିନି ବେଶୀ ନିନ, ଅଡ଼େ ନ ଅଛେ। ବେଲେ କାନ୍ଦୁଲ୍ ଆର୍ ମୁଗ୍ କେ ଦୁଇଟା ଘିନେ କଲେ ଯେ, ଆର୍ ବହୁତ ବହୁତ ଘିନେ କରବା ବେଲେ କିନି ଦୁଇ ଖୁଣି କି ତିନି ଖୁଣି ଲେଖାନ୍ ବେଲେ ଭଜେଇ ଆନମୁ। ମିଲ୍ କେ ନେଇକରି ଭଜେଇ ଆନବା। ନି ସେ ବଙ୍ଗୋମୁଣ୍ଡାରେ ଯେନ୍ ମୋର୍ ଭଉଣୀ ଘରେ ନି ରହେସନ୍ କେଁ, ସେମାନେ ଦେସନ୍, ସେନେ କରି କୁରା କରି ଆନି ଦେସି କିନି ଦାଏଲ୍। ଏଥର ତାହାକେ ଫୋନ୍ ବି ନି କରବାର୍ ଦେ। ଆର୍ ସେମାନେ ବି ଏଟା ପୁରୀ ଯାଇଥିଲେ, ବୁଲି ବୁଲା କରି ଆଇସନ୍। ମୁଇଁ ତାହାକେ ଫୋନ୍ ନି କରବାର୍ ତାଲ୍ ବି। ଆରୁ କାନ୍ଦୁଲ୍ ତିନି ଚାରି ଖଣି ଆର୍ ମୁଗ୍ ଦୁଇ ତିନି ଖଣି ଘିନି ଦେସି ବେଲେ କିନି, ସେନେ ସମସ୍ତେ ବାହାରସନ୍ କରିଦେବାର୍ ଲାଗି, ମାହାଜି ବି ଗୁଟେ ଲଗେଇଛେ, ଘରେ ଏକା ବୁଢ଼ୀ ଲେଖେନ୍ଟା ଗୁଟେ ଲାଗିଛେ। ବେଲେ କିନି ଘରେ ଏକା ଭାଜି ଦଲି ଥରି ସବୁ କରି କରି ଆନି ଦେସି। ତାହାକେ କହି ଦେଖମୁ, ନି ହେଲେ ଆମେ ଏନେ ଘିନି ଆନିକିରି ମିଲ୍ରୁ ଫେର୍ ଭଜେଇ ଆନମୁ। ଆମର୍ ଚୁଆଁର୍ ପାଏନ୍ ବି ଶୁଖିଗଲାନ ପୁରା, ଜଣେ ଜଣେ କରି, ଜଣେ ଜଣେ କରି ଗଧା ପଧା ଚାଲୁଛେ। ହେଥିର୍ ଲାଗି ମୁଇଁ କପଡ଼ା ଲତା ରଖିଦେଇଥିଲି, ନି ଛଡ଼ଉ। ଆର୍ ପାଏନ୍ ପୁନି ଟିକେ ହଉ ଆର୍ ଛଡ଼ାମା ବୋଇଲି ନାଇଁ କିନି। ସେ କେତେ କେତେ ବେଲେ ଦୁଇ ଦୁଇ ଖଣ୍ଡ ନେଇ ନେଇକରି ଇତି ଇରା ସବୁଦିନ ଛଡ଼େଇ ଦଉଛେ। ହେଇଗଲା ରେ ଏତେ। ହଏ, ଆଜି ବହୁତ ନିଶ୍ଚୟ ଲାଗୁଛେ, ଦେଖ, ଦେଖ, କୁନୁଆ ଅଛି। ଜୋସ୍ନା ଘର ଘୁରା ଦେଖିନି ଆସେ ତ। ହଁ, ସନ୍ତଲାରେ ରହିବେ ବୋଲିକରି କହୁଥିଲା ଯେ। ସୁରଜ, ପବନ ହଉଛେ କି ନି? କାଣା ନି ଶୁଭବାର୍ ରେ ବୁଇ? ମମି? କାଁ କରି ହେନ୍ତା କହୁଛୁ ଏତି? ତାହାକେ ଟିକେ ଭଲ୍ ନି ଲାଗ୍ବା ଜାନଛୁ। ହଁ। ଏତେ ସାଉଣ୍ଡ ଦେଇକରି ଶୁନବୁ କେଁ ଧନ? ହଁ? ଦେଖ, ମୁଇଁ ଗୁଟେ ଖେଲି ଦେସି, ହେଁ? ଛି ରେ, ମା ମାନେ ଖେଲସନ୍ ପରେ ଛୁଆ ମାନେ ଖେଲସନ୍ ରେ। ମୋର୍ ଭଲ୍ ଲାଗ୍ସି ରେ, ଖେଲି ଦେସି। ନା, ନା, ଦେଖ, ସୁର୍ ପାଇବୁ ଯେ। ନି, ନି ରୁଷେ, ମୋର୍ ମା। ଏ ବୁଇ, ବୁଇ ରେ, ବାପା ତତେ କାଲି କାଣା କାଣା ଆନିଦେଲା ବେଟା? ପଙ୍ଖା। ହଁ। ପଙ୍ଖା ଯେ, ପଙ୍ଖା ଖରାପ ହେଇଗଲା ନା। ଖରାପ କରିଦେଲୁ ନ। ବ୍ୟାଟେରୀ ନୂଆଟା ଆନଲେ ପରେ। ବ୍ୟାଟେରୀ ନୂଆଟା ଆନବା। ହଁ, ଫୁଟବଲ ଗୁଟେ ଘିନି ଆନଲା, ତାରପରେ କଣ୍ଟା କୁଚି ଦେଲୁ କାଁ ବୁଇ? କାନ୍? ସେ ଫୁଟବଲରେ। କେ ଫୁଟବଲ? ଯେନ୍ କାଲି ଯେନ୍ ଫଟ୍ କରି ଫାଟିଗଲା, ଯେନ୍ ଫେର୍ ବାପା ଗୁଟେ ଆନିଦେଲା, ଯେନ୍ କାନ୍ଦଲୁ ରାତି, ଯେନ୍ କାନ୍ଦଲୁ, ଯେନ୍ କାନ୍ଦଲୁ ଯେ କେତନି କେତେ। କାଇଁ ପଟାଟା? ଫାଟିଗଲା ଯେନ୍। କାଇଁ ପଟାଟା? ଫିକି ଦେଲା ନ ଉଷା ଝିଅ। କି ପଟା? କେତେ କାନ୍ଦଲୁ କହ ତ ବେଟା? ଦାନ୍ତେ ଚାବି ଦେଲୁ? ହଁ? ହଁ, ହଁ। Very good, very good. ହଁ। ହଏ। ଆରେ ମାମୁ, ମାମୁ ରେ ମାମୁ। ଏ କୁନୁ ମାମୁ, ତୁଇ ବି ଭିଡିଓ ହେବୁ, ଭିଡିଓ କରବୁ। ଆ, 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 ଆ। ଦେଖିଲୁ? ସିଆଡ଼େ, ସିଆଡ଼େ। ଦେଖୁନ୍, ଇଟା ପବନରେ ଉଡ଼ି ଯା, ରହ ନା ବୁଇ। ଇଟା ପବନରେ ଉଡ଼ି ଯିବା ବୋଲିକିରି କିନି ଗୁଟେ ଠାନେ ଜମା କରିଛେ ଲେସୁନ୍ ଛୁପାକେ। ଆରୁ ଉଇଲ୍ ଦୁରାରେ ଧରିଛେ, ଲେସୁନ୍ ଛଡ଼େଇ ଦେଇ ସାରଲାନ। ଯାଉଛେ ମୁଇଁ ଗିନା ଗୁଟେ ଆନମି, ତାହାକେ ସଫା ସୁତର କରି ଧୁଇ ଦେଲେ ଯେ କିନି ବାଟି ହେବା। ଅଦା ପଛ ଆଡ଼େ, ପଛ ଆଡ଼େ କର ରେ। ଚକୁର ପଛ ଆଡ଼େ କରିବୁ ବୋଲେ ସବୁ ଛାଲି, ଏଟା ଭାଙ୍ଗି ଭାଙ୍ଗି କରି କର। ସବୁ ଛାଲି ଅଦାର ଛାଡ଼ି ଯାସି। ଆରୁ କିନି ଇଟା ମୁଇଁ ପୁରା ଗୁଟା ବାଇଗନ୍ ବେସାର ଦେଇକି ରାନ୍ଧମି। ମତେ ସେ ବେସାର ରନ୍ଧା, ବେସାରଟା ହେଲେ ତମେ ରାନ୍ଧ ବସି, ଆର୍ ଗୁଟେ ଗୁଟେ ନାଇଁ ବୁଆ ତମେ ନି ଜାନ ଥାଉ, ମୁଇଁ ରାନ୍ଧମି ବସି। ଆଜି ତ ଦେଇଛେ ଅର୍ଡର ଟିକେ, ତମେ ରାନ୍ଧ ଗୋ ନାନୀ। କାଲିଟା ବହୁତ ଭଲ, କାଲି ପ୍ରକୃତରେ କିନି ବୁଆ ସେମି ରାନ୍ଧିଥିନୁ, ବହୁତ ଭଲ ଲାଗଲା, ବହୁତ ନା। ବହୁତ ଟେଷ୍ଟ ଲାଗଲା। ହଁ, ବହୁତ ଟେଷ୍ଟ ଲାଗଲା ବେଲେ ଆଜି ବେଲା ନା କିନି ଏଟା ତମେ ବେସାର ରାନ୍ଧ ବୋଲଛେ, ଗୁଟା ଗୁଟା ବାଇଗନ୍ କିନି ଖାଲି ରାନ୍ଧିଦେମି ଇନ ବେସାର ଦେଇକିରି। ଭଲ ଲାଗ୍ସି ବାକି। ଅଛେ କି ନିନ? ପିଠଉ ଅଛେ। ହଁ। ଚାଉଲ୍ ନି ବତରେ, ଖାଲି ମସଲା ଆର୍ ବେସାର ନିନ। ଆଜି ଦୁଇଟା ଏଟା ବାଟି ଦେମୁ ଟିକେ ଟିକେ। ଯେ ବେସାର ବି ନି ବାଟେଁ ତାହେଲେ ଆଜି ରାନ୍ଧବାର୍ ନା ବାଟମି। ଆର୍ ମସଲା ବେଲେ କିନି ରଖବାର୍ ଲାଗି ବାଟମି। ଆର୍ ଏତେ ସୁବିଧା ହେସି କିନି, ଭଟ୍ ଭଟ୍ ରାନ୍ଧି ହେଇଯାଏସି, ଟିକେ ଡେରି ହେଇଯାଇଥିଲେ ବି କିନି ରାନ୍ଧି ହେଇଯାଏସି। ଶୁଇକିନା ଖେଲତୁ କିନି ରେ ମା, ତତେ କେତେ କିନା କହେମି। ଯା ଧନ। ମୋର୍ ବାଇଗନ୍ କେ ଚାର୍ ଚାର୍ ଖଣ୍ଡ କରିଦେ ଆର୍ ପୋକ୍ ପୁକା ଟିକେ ଦେଖିଦେ ବୋଲଛେ। ମଝିରୁ କରବୁ, ହେଁ? ଆରୁ କିନି? ହଁ। ମତେ ମୁଇଁ ଟିକେ ଦେଖା ନି ପାଏ କିନି। ଏତ୍କି ଦୂର ତ କରମି। ହଁ, ହଁ, ଏତ୍କି ଦୂର ତ। ଆର୍ ଖଣ୍ଡେ ଖଣ୍ଡେ କରିଦେ, ହଁ, ହେନ୍ତା। ଆର୍ ଗୁଟା ଗୁଟା କରି ହେଇଥିବା। ଏଟା ଭାଜବ ତେଲ୍ ପହେଲା? ହଁ। ବୋଇଲେ ଭାଜଲା ଏଟା ଭୁଇକି ରଖିଦେବା, ହେନା ନି? ହଁ, ବେସାର ମିଶା ଦେମା। ହଁ। ଓକେ, ହଏ, ନାଇଁ ନ, ଭଲଟା ଦେଖି ଆନିଛେ, ତଥାପି ବି କାଁ କରସୁ ବୁଆ? ଭାଜମା ବେଲେ କାଁ ଲାଗି ଭୁଇକେ ଭାଜଲାଟା ଦୁଇ ଖଣ୍ଡ ନି ରଖିଦେମା। ନି? ଠିକ୍ ଅଛେ। ଯେନ୍ତା ବଲବ। ବାବା ବି ଗୁଟେ ଥି ଦେମା। ଫେର୍ ବେସାର ଲଗାଟା ସେ ନି ଖାଏ ବଲବେ। ହଁ। ହେଁ? ଆର୍ ଲେମ୍ବୁ ଟିକେ ଦେଲେ ବୁତି ବୁତି ଖାଇଦେବେ। ବୁତି ବୁତି ଖାଇଦେବେ, ହଁ। ବୁଇକେ ବି ତ ଲେମ୍ବୁ ଖଣ୍ଡେ ଦେମି। ହଁ। ନାଇଁ ବାହାରେ ଭଲ୍ ବାଇଗନ୍ ଯେ, ବାକି ଇଟା ପିତା କରବା କେନ୍ତା? ଇଟା ତ କାଲି ତ ଆନିଛନ୍ ଗୋ ନାନୀ ବଜାରୁ। ହଁ ତ, ରନ୍ଧା ବଢ଼ା କଲୁ ନା? ନାଇଁ କରବା ତେ। ହଁ। ଖାଲି ମଞ୍ଜି ବାଇଗନ୍, ଖାଲି ମଞ୍ଜି ବାଇଗନ୍। ଆର୍ କାହିଁ ଇହାଦେ ବିନା। ଇଟା ଗଲି ଯିବା, ତତେ କହୁଛେ ପରେ ରେ ବୁଇ, ଅଯଥା ତୁଇ ମନ୍ ନିକେ ରଡ଼ ହେଇ ଯାଉଛୁ, ପୁରା ମୋର୍ ମୁଡ୍ ଦୁଖଉଛେ ଫିର୍ ଆରୁ। ପୁରା ଏନ୍ତା କରି କିନି ମଝି ମଝିରୁ କାଟି କାଟି ଦେଇଛେ, ବୋଇଲେ ତାହାକେ ମୁଇଁ ବେସାର ଦେଇକିରି ରାନ୍ଧିଦେମି। ଆଘୁ ଟିକେ ଭାଜିଦେମି ତେଲ୍ ଦେଇକିରି, ତାରପରେ ଦେଖୁନ୍, ସବୁ ସୁନ୍ଦର ହେଇଛେ। ଦେଖି ଦେଖି କାଟିଛେଁ ଯେ, ତଥାପି ଇତି କାଟିଛେ ଏଟାକିନି ବଏଲେ ଆର୍ ଟିକେ ଦେଖି ଦେସି ବୋଲଛେ। ମୋର୍ ଆଏଖ୍ ତ ନି ଦିଶେ ଏକା, ମୁଇଁ ହେଥିଲାଗି ତାହାକେ କଟି କରୁଛେ। ଦେଖୁନ୍, ବାକି ମଞ୍ଜି ବାଇଗନ୍ ବିନା ମଞ୍ଜିରଟା ହେଲା କିନି ବହୁତ ବଢ଼ିଆ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଆର୍ ଏଥିରେ ଦୁଇ ଚାରିଟା ନ ମୁଗଫଲି ପକେଇଦେଲେ ବି ବଢ଼ିଆ ଲାଗ୍ସି। ବାକି ମାନେ ନାଇଁ ବୋଲଛନ୍ ମୁଗଫଲି ପକାବାର୍ ଲାଗି। ଦେଖିନୁଛୁ, ଦେଖୁନ୍, ସୋରଷୋ, ମିର୍ଚା ଆରୁ ଲେସୁନ୍, ଆର୍ କିଛି ନି ଦିଆ ଏଥିରେ। ନି ହେଲେ ଦେଇଥିତି ଟିକେ ମୁଗଫଲି ଟିକେ, ମାନେ ନାଇଁ ବୋଲଛନ୍, ସେଥିର୍ଲାଗି ବୋଲେ। ମୁଇଁ କରେଇରେ ତେଲ୍ ଟିକେ ଦେଇଦେଲି, ଆର୍ ଚାରି ଆଡ଼େ ଟିକେ ଦେଇଦେମି ବେଲେ କିନି, ଆର୍ ଲଟକେନି ଏଟାକେ। ତେଲ୍ ଟିକେ ଗରମ ହେଇଗଲାନ, ସେଥିର୍ଲାଗି ଦେଇ ଦଉଛେଁ। ଆର୍ ଇ ପିଠା ପାତିଆ କିନି ପୁରା ଧାରୁଆଟା କିନି ବେଲେ ବଢ଼ିଆ କାଢ଼ି ହେସି ଏଥିରେ, ଚକୁ ଲେଖେନ୍ ଧାରୁ ଅଛେ ଏଟା। ତାରପରେ ବାଇଗନ୍ କେ ଗୁଟେ ଗୁଟେ କରି ଛାଡ଼ିଦେମା। ବାଃ, ସବୁ ବାଇଗନ୍ କେ ଦେଇଦେମା। मेरे खाओ बिली ଗୁଡ଼ା ସବୁ ନି ରେ, ଚାରିଟା ଦେଖିଛେ। ପାଞ୍ଚଟା। ପାଞ୍ଚଟା ହେଇଗଲା, ଫେର୍ ବାକି ପାଞ୍ଚଟା ଦେମି। ଏଥିରେ ଟିକେ ଦେଇଦେମା ନୁନ୍ ଟିକେ, ଦେଇ ଲୁଣ ହଲଦୀ, ମୁଇଁ କ୍ୟଣ କର ଜଲଦି। ଆମର୍ ଭୁଇ ଖାଇଦେଲା ଏତକ। ତାରପରେ ଦେଇଦେମା ହଲଦୀ ଟିକେ। ଏଥି ଭିତରେ ମିଶେଇ ଦେଇଥିଲେ ବହୁତ ବଢ଼ିଆ ହେଇଥିତା ଯେ, କଦଳୀ ମଲି ଆର୍ ଏନ୍ତା ଅବସ୍ଥା କଲି ଏଟା। ଦେ ରେ, ଏଥି ଢାବବା ତାକେ। ଆର୍ କିନି ଏଟାକେ ସାଙ୍ଗେ ସାଙ୍ଗେ, ସାଙ୍ଗେ ସାଙ୍ଗେ ଯଦି ଢାପି ଦେମା ବେଲେ ଏଇଟା ହେଇଯିବା, ବେଲେ ସେଥିଲାଗି ଟିକେ ଛାଡ଼ିକିରି ଦେଇକିରି ଏଇଟା କର୍ମା। ଓ, ହଁ। ଦେଖୁନ୍, ବଢ଼ିଆ ଭାବେ ସିଝିଯିବା ଯେ, କରେଇ ଛୋଟ୍ ହେଇଗଲା ଆର୍ ବାଇଗନ୍ ବେଶୀ ହେଇଗଲା କିନି, ସେଥିଲାଗି ବୋଲି ଏନ୍ତା କରିଦେଇଛେଁ। ଆର୍ ଯଦି କୁଟି କାଟି ଦେଇଥିତି, ବେଲେ ଝପେଇ ଦେଇଥିତି, ନାଇଁ ବୋଇନୁ। ଷ୍ଟାଣ୍ଡ ଟିକେ ଭଲ୍ ଭାବେ ରହିନି ପାରୁଛି କିନି ବେଲେ ହଲି ଯାଉଛି, ହେଥିଲାଗି। ଦେଖୁନ୍, ତାରପରେ ସେ ତାହାକେ ଟିକେ ଉଲ୍ଟେଇ ଦେମା। ଇ ଗୁଟେ ଜହ କାଟିଦେଲା, କାଁ ହେଲା, ଏଇଟା ବାହାରି ଗଲାନି। ହଁ। ସେଟା ପାଞ୍ଚଟା ହେଇଗଲା। ଦେଖୁନ୍, ଏଇଟା ପାଞ୍ଚଟା ଆର୍ ବସେଇ ଦେଇଛେଁ। ପୁରା ଗୁଟା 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 ହେଇକିରି ହେଇଛେ। ମୁଇଁ ଟିକେ ଜହ କାଟିଦେଲା ଯେ ନି ହେଇପାରେ ବୋଲୁଛେଁ। ଆରେ ବୁଇ ରେ, ତୁଇ ଅଟକ ନା ଟିକେ, କାମ ତ କରୁଥିଲେ, କେନ୍ତା ରହୁଛୁ ତୁ? ତୁଇ ତ ଏ ବାରଣ୍ଡାରେ ହେଲେ କାନ୍ଦବୁ ଯାଜେ, ମାନେ ଦେଖିବେ ବି ନେବେ ତୋତେ। ଏ ଢାକିବ। ଦେଖୁନ୍, ପୁରା ଗୁଟା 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 ହେଇ ହେଇଛେ। ମୁଇଁ କିନି, ଗୁଟେ ଥିରଟା ଖାଲି କାଟି ଦେଇଥିଲା, ସେଟା ବି ନି ହୁଏ କାଁ ବୋଲୁଥିନି, ବାକି ସେଟା ବି ପୁରା ଗୁଟା ହେଇଛେ। ଦେଖୁନ୍, ଚଟ୍ ଚଟ୍ କରୁଛେ। ଦେଖୁନ୍, ପୁରା ଗୁଟା ଗୁଟା ହେଇଛେ। ଏଇଟା ଖାଲି ପକେଇଦେମା, ଏତେ ଟେଷ୍ଟ। ରାନ୍ଧ ତ ଗୋ ପହେଲା। ହଁ, ଦେଖବୁ ନ ଖାଲି। ହଁ ତ, ଯେ ଯେ ଭଲ୍ ପାଏସନ୍ ଛୋଟ୍ ମାଛ୍ କେ କେନ୍ ପୁରା ହେନ୍ତା ଲାଗ୍ସି। ଜିରା ଟିକେ ଦେଇଦେମି, ଆର୍ ହେ ତେଲ୍ ଏକା ଏତ୍କି ଅଗଲି ଗଲା କିନି, ବେଲେ ମୁଇଁ ସେଥିରେ ଏକା ରାନ୍ଧିଦେମି ନୁ। ପୁରା ଜିରା ଟିକେ ନ ଦେଇଛେଁ, ଫେର୍ ଜହ ପରଜିଲା ଏମାନେ ନି ଖାନ୍ କିନି। ଏଥିରେ ଜହ ତେଲ୍ ବି ନି ଲାଗେ। ତାରପରେ ଦେଖୁନ୍, ଜିରା ହେଇଗଲା, ଦେଇଦେମି ପାତଲଘଣ୍ଟାକେ। ସେଥିରେ ତ ଭାଜିଛେଁ ନୁନ୍ ଆର୍ ହଲ୍ଦି ଦେଇକିରି, ବେଲେ ବେସରରେ ବି ଟିକେ ଟିକେ ନ ଦେମି, ଜହ ନି ଦିଏ। ସେନ୍ତା ହିସାବେ ଦେବେ, ନାଇଁ ଜହ ହେଇଯାଏସି। ତାରପରେ ଦେଇଦେମି ହଲ୍ଦି ଟିକେ, ତାରପରେ ମିର୍ଚା ଗୁଣ୍ଡ ଚାମଚେ ଦେଇଦେମି। ଟିକେ ସ୍ଲୋ କରିଦେମା, ଆଉ ତାହାକେ ଭଲ୍ ଭାବେ ମିଶେଇଦେମା। ହଁ, ତାରପରେ ଦେଖୁନ୍, ପୁରା ମେରସିଙ୍ଗା ପତର ପୁରା କଅଁଲିଟା ଏଥିରେ ମଝିରେ ଦେଇଦେମି। ଆର୍ ପରଝି ଦେଲେ କାଁ ହେସି କି ଶୁଖି ଯାଏସି, ଆର୍ ଏନ୍ତା ଦେବେ ବୋଲେ ଏଥିର୍ ବାସ୍ନା ବଢ଼ିଆ ଆଏସି। ତାରପରେ ତାହାକେ ଢାପି ଦେମା ଟିକେ। ମୁଇଁ ପୁରା ଗନିକରି 5 ଟଙ୍କା। ଓହୋ, ଗନଲି 5ଟା ଆର୍ ଦେଇଛେଁ। 1 ଟଙ୍କା 5। ତମେ ମାନେ ଏଇଟା ଏନ୍ତା କରୁଛ। ଏଟା ଦେଖ। ଆଚ୍ଛା, ଧୁଇବା, ରାନ୍ଧବା ଯେ ନେଇ ଯିବା ଅଛି। ଏଟା ଧୁଇ ଦେଇକରି ମସଲା କି କିନି ପାଏନ୍ ଟିକେ ଦେବା, ଆରୁ ନି ପିଇତି, ଆର୍ ଏତିଆ ଛିକି ଦେବା। ଏଟା ଧୁଇ ଧରିକରି ପଲେଇ ଆଇଥିତା, ହଁ। 100 ଟଙ୍କା ପାତଲଘଣ୍ଟା କେଜି। କେନ୍ କରବୁ? ନି, ଯେନ୍ଥିରେ ଯେନ୍ ନି ଦେଲେ ଭଲ୍ ଲାଗ୍ବା କେଁ? ଦହି ଟିକେ ରାନ୍ଧବୁ, ଏଥିରେ ବେସା ଟିକେ ରାନ୍ଧବୁ, ପାତଲଘଣ୍ଟା ଟିକେ ନି ଦେଲେ ଚଲବୁ କେଁ? ନି ହେଲେ ଆଜି ଆମଚୁର ଗୁଟେ ଆନିଦେମି କିନି, ସବୁ ତରକାରୀରେ ପକାବୁ ଟିକେ ଟିକେ, ଆର୍ ପାତଲଘଣ୍ଟା ଟିକେ ଟିକେ ଦେବୁ। ଏଇଟା? ହଁ। ଦେଖୁନ୍, ଭଲ୍ ଭାବେ ହେଇଗଲା। ଆର୍ ଟିକେ ହେଇଯାଉ, ତାହେଲେ ପୁରା ଭଲ୍ ଭାବେ ନି ହେବାର୍ ତାହେଲେ ଯେ। ଆର୍ ଟିକେ ସିଝି ଯାଉ। ହଁ, ମୁଇଁ ଗାଧଲା ବେଲେ ଚଉଥିମି ରଖମି। ହଁ, ପେଟ୍ ପୁରତୁନ୍ ଯେନ୍ ଜିନିଷ୍ ହଉ ପେଟେ ଖାଇଦେମି ବୋଲଛେ, ତାହିଁରୁ କଟେଇ ଦଉଛେ। କମିଲା ସେ। ହଁ, ଦେଖୁନ୍, ଏଟା ସେ ବେସା ଆରୁ ବାଟିକି ରଖିଥିଲି କିନି, ବେଲେ ସେଟାକେ ଦେଇଦେମି। ଓ ମତେ ବାଇଗଣ ଟିକେ ଦେବ। ଏ ବା ସିଓର, ମୋର୍ ମମି କେ ନି ଦେମି ବୁଆ। ଦେଖୁନ୍ କେନ୍ତା ବଢ଼ିଆ ହେଇଛେ। ଏଟାକେ ଯଦି ଝୋଲ୍ କରିଦେଲେ କିନି ଭଲ୍ ନି ଲାଗେ। ଆର୍ ଝୋଲ୍ ନି କରା ହୁଏ, ଟିକେ ଟିକେ ନ ଖାଲି ବାଇଗଣରେ ଭେଜି ଯିବା। ଗୁଡ଼। ତିନ୍ ଜଣ ନି ଖାନ୍ କିନି, ବେଲେ ମୁଇଁ ତାହାକେ ତିନ୍ଟାକେ ଉଲଚି ଦେଇଛେଁ, ଏଟା ଦେଖୁନ୍। ଏଟାକେ ସବୁ କେନ୍ତା କରି ଦେଇଦେମି। ଏଟାକେ ଫେର୍ ବେଶୀ ନି ଫୁଟଉଁ, ବେଶୀ ଫୁଟେଇ ଦେଲେ ଟିକେ ପିତ୍ ପୁରେଇ ଯିବା। ଏତ୍କି ନ, ଏ ଥାଲିରେ ତେଲ୍ ଟିକେ ରହିଯାଇଛେ ବେଲେ ମୁଇଁ ସେଥିରେ ପାଏନ୍ ଟିକେ ଦେଇଦେମି। ଆରୁ ଏଟା ଟିକେ ଅଣ୍ଟି ଯିବା, ତାହାକେ ମୁଇଁ ଢାପି ଦେମି, ଭଲ୍ ଭାବେ ବାଇଗଣରେ ଭେଦି ଯାଇ ପାରବା। 5-7 ଦିନ ପଲେଇ ଯିବା ଠିକ୍। ଆର୍ ଇଆଡ଼େ କିନି ଏଟା ଚନା, ଆଲୁ, ବାଇଗଣ, କାଣା କାଣା ମାନେ ଏଟା ସିଝେଇ ଦେଲାନ, ମିକ୍ସ ତରକାରୀ, ମାଖନ୍, ପୁଟଲ୍, ସବୁ ଯାକର ମିକ୍ସ। ପୁଟଲ୍ ଭାଜିକି ଦେବା ପରେ ଆର୍ ସବୁ ମିକ୍ସ ତରକାରୀ ବନାବା। ଏଟା ଦେଖମା ଟିକେ ଅଲଗେଇକିରି। ଦେଖୁନ୍, ପୁରା ଭଲ୍ ଭାବେ ଫୁଟିଗଲା। ଆର୍ ମୁଇଁ କିନି ଝୋଲ୍ ନି କରେଁ ବୋଲୁଥିଲି ଯେ ଏମାନେ ନାଇଁ ବୋଇଲେ, ବେଲେ ଏତ୍କି ଝୋଲ୍ କରିଦେମି ଏତାକେ। ତାରପରେ ମୁଇଁ ବନ୍ଦ କରିଦେମି। ଆର୍ ଟିକେ ଥଣ୍ଡା ହେଇଗଲା କିନି କଂସା ଗୁଟେରେ ରୁକିଦେମି। ପୁରା ଦେଖୁନ୍, ପୁରା ଗୁଟା ଗୁଟା ହେଇଛେ। ମୁଇଁ ଯେ ଫାଟି ଯିବା କାଁ ବୋଲିକି ଡରି ମରିଥିଲି। ପୁରା ଗୁଟା ଗୁଟା। ତମେ ଇନୁ ହେନକେ ହେନୁ ହେନ ଖାଲି ଗୋଡ଼େ ଚାଲୁ, ତମେ ଖାଲି ଗୋଡ଼େ। ତୋରଟା ତୁଇ, ମୋରଟା ମୁଇଁ, ମୋରଟା ସରିଲା ଏଇଠି। ତୋରଟା ଖାଲି ଏଇଠି ନୁନ୍ ହଳଦୀ ଦେବୁ, କେନ୍ତା କରବୁ। ମୁଇଁ ବସେଇଦେମି।